ଦେଖୁନ୍, ଆକ୍ଚୁଆଲି JCB ଆପଣ ଦେଖିପାରୁଥିବେ, JCB start ନି ହେବାର୍। ଷ୍ଟାର୍ଟ ନି ହେବାର୍ କାଁଥିର୍ ଲାଗି, ତେଲ୍ ସରି ଯାଇଥିଲା। ଆର୍ ନୂଆ ତେଲ୍ ପକାଲେ, ଡିଜେଲ ଆନିକରି ପକାଲେ, ପମ୍ପ ମାରି ଦେଖିଲେ ଷ୍ଟାର୍ଟ ନି ହେଲା। ତ ପମ୍ପ ମାରଲେ ବି ଷ୍ଟାର୍ଟ ନି ହେଲା, ତ କାଣା ଖରାପ ହେଇଛେ ବୋଲି ଚେକ୍ କଲେ। ଚେକ୍ କଲେ ଯେତେବେଳେ ତ ଚେକ୍ କରା ହଉଛେ, ଫିଲ୍ଟର ଖୋଲା ହଉଛେ ବର୍ତ୍ତମାନ, ଦେଖମା ଏବେ। ମାନେ ଚେକ୍ ତ କଲେ ନି ହଉଛେ, ସେଥିଲାଗି ଫିଲ୍ଟର ଖୋଲବା ପଡ଼ବା, ଚେକ୍ କରବା ଲାଗି ହେଲେ। ଏବେ ଫିଲ୍ଟର ଖୋଲମା, ଦେଖମା କାଣା ହେଇଛେ ଯେ। ଫିଲ୍ଟର ତ ଖୋଲା ହେଲା। ଫିଲ୍ଟରଟା ଏଇଟା କଟି ଯାଇଛେ, ରେତି ଘଷି ହେଇକରି। ଓହୋ, ଡାଇରେକ୍ଟ ତମେ ବୋଲେ ଏଇଟା କଟି ଯାଇଛେ ନାଇଁ କେଁ ଫିଲ୍ଟର? ଫିଲ୍ଟର କଟି ଯାଇ ଦେଖୁଛ ପୁରା ତେଲ୍ କେନ୍ତା ବାହାରୁଛେ। ସେଥିର୍ ଲାଗି ଏୟାର ନଉଛେ ପୁରା ଇଆଡ଼ୁ। ଷ୍ଟାର୍ଟ ନାଇଁ ହେଇପାରବା। ଓହୋ, ଫିଲ୍ଟର କଣା ହେଲେ ଷ୍ଟାର୍ଟ ନାଇଁ ହୁଏନ ନାଇଁ କେଁ? ଏୟାର ନେଲା ବେଲେ ଷ୍ଟାର୍ଟ ନାଇଁ ହେଇପାରେ ବର୍ତ୍ତମାନ। ତ ନୂଆ ଫିଲ୍ଟର ଗୁଟେ ଲଗାବା ପଡ଼ବା କି କାଣା ଏଇଟା? ନୂଆ ଫିଲ୍ଟର ତ ଏବେ ବର୍ତ୍ତମାନ ଆନି ନି ହୁଏ, ସେକେଣ୍ଡଟା ଗୁଟେ ଆଡଜଷ୍ଟ କରିଦେମା ଏବେ, ସେକେଣ୍ଡଟା ଅଛି ଘରେ। ଓକେ, ସେକେଣ୍ଡ ଫିଲ୍ଟର ଆଡଜଷ୍ଟ କରାହବା, ଯେହେତୁ କାମ ଅଛି, ବର୍ତ୍ତମାନ କାମ ଯିବାର ଅଛି। ବହୁତ ଦିନ ହେଲା ଏଇଟା ପଡ଼ି ରହିଥିଲା, ହେଥିର୍ ଲାଗି ଏଇଟା ଦେଖ, ଇତାକେ କେନ୍ତାରେ ପ୍ରେସର ଦେମା, ପ୍ରେସର ଦେବାଟା ତ ନାଇଁ ନା, ବର୍ତ୍ତମାନ ବାଇକ୍ରେ କେନ୍ତାରେ ପ୍ରେସର ଦିଆହବା ଦେଖ। ମାନେ ପ୍ରେସର ଦେଲେ କାଣା ହେବା ଏଇଟା? ପ୍ରେସର ଦେଲେ ଭିତରେ ଧୁଇଲ୍ ଥିଲାଟା କାଢ଼ମା। ଓହୋ, ବାଇକ୍ରେ କାଢ଼ା ହେବା କେଁ ଡବଲ ଷ୍ଟାଣ୍ଡ ମାରି କରି? ଓ ଭାଇ ରେ, क्या बात है यार! ଓ ବୋଲେ କେନ୍ ଆଡ଼େ, କେନ୍ ଆଡ଼େ ପ୍ରେସର ଦେବ? ଦେଖ, ଏଇଟା ଏବେ ଦେଖାମା। ଚାଲ ଦେଖ। ମାର, ଏସଲେ ମାର। क्या बात है यार! ମାନେ ଧୂଆଁ ପ୍ରେସର ଦେଇକରି ଫିଲ୍ଟର ସଫା କରାହଉଛେ। ଯେହେତୁ ଜୁନାଟା ପଡ଼ି ରହିଥିଲା। ନାଇଁ, ନାଇଁ, ନୂଆଟା। ନୂଆଟା ଏଇଟା? ଲାଗଲାଟା ଏଇଟା। ଟାୟାରରେ ଖୋଲା ହଉଛି। ନୂଆଟା ଏଇଟା ଟାଇଟ୍ ହେଇଥିଲା, ଖୋଲା ହଉଛି ବର୍ତ୍ତମାନ। ଅଏଲ୍ ନାଇଁ, ସେ ତେଲ୍ ପଡ଼ି ଯାଉଛି ୟାର। ତେଲ୍ ଛିନବାର କଥା। ମାନେ ଯେହେତୁ ଜୁନାଟା, ସରି, ନୂଆଟା ଯେନ୍ଟା ଖରାପ ହେଇଯାଇଛି, ସେଟା ଖୋଲା ହଉଛି। ତାପରେ ଜୁନା ଜାଗାରେ ୟୁଜ୍ କରାହବା ବୋଧେ ସେ ମୁଡ଼ିଟା, ନାଇଁ କେଁ? ଖୋଲା ହଉଛି ଏଇଟା। ଅଲଗା ହିସାବେ ଲମ୍ବା କୁଡ଼ମା, ନାଇଁ ହେଲେ ଏନ୍ତା କୁଡ଼ମା। କାଣା ହେବା ଯେ? ଗାଡ଼ୁ ବାଢ଼ା ହେବା, ବାଢ଼ା। ସେନେ ନି କୁଡ଼ନା, ଗୁଟେ ସାଉଲ୍ ପାଡ଼ି କିନା। ସୋୟାବିନ୍ କିନା ବି କୁଡ଼ନା। ଗାଡ଼ୁଆଲ ବାଢ଼ା। ବାଢ଼ା ହେବା। ବାଢ଼ା ହେବା ତ। କେନ ପେଣ୍ଟା କି ଆଡ଼େ? ପେଣ୍ଟା କି ବାଢ଼ା? ହଁ, ଏରେ ତୁଇ ଆଗ କୁଡ଼ଲା ବେଲେ ଦେଖାବୁ। ହଏ ତ, ଏଟା ତ ଆଗ ନି ଜାନଥିଲା, ଭଲ ଲାଗ୍ସି। ପଛେ ଆମେ କରବୁ ଲାଗ ଜାନତେ ଅଛି। ଆମେ ଯେନ୍ ଜିନିଷ୍ ବି ଆଗ ନି ଜାନବା ଭଲ ଲାଗ୍ସି। ଛାଡ଼ି ଦେ, ହଁ। ଓକେ, ये खोला जा रहा है। ଖୋଲୁଛତ୍ ୟାର ଏଟା। ଏ ଆମେ ସମ୍ବଲପୁରିଆ ବାବୁ, ସମ୍ବଲପୁରିଆ ବ୍ଲଗ, ସମ୍ବଲପୁରିଆ JCB ନବୀନ। ଆପଣମାନର ଖୁସି, ଆପଣମାନେ ଜାନିପାରବେ ବୋଲିକରି ଆମେ ସମ୍ବଲପୁରୀରେ ବି କରାହଉଛେ। ତ ଆପଣମାନଙ୍କର ସପୋର୍ଟ ଦରକାର guys. Please like, share and subscribe to this channel for the many ବହୁତ ମେହନତ। ମେହନତ କରବାକେ ପଡ଼୍ସି। ଆପଣମାନେ ଦେଖୁଥିବେ ଗୁଟେ JCB ଚଲାବାକେ ହେଲେ। ତ ଜୁନା ଫିଲ୍ଟରକେ ଆମେ ୟୁଜ୍ କରବାର୍ ଲାଗି ଚାହୁଁଛୁଁ, ଯେହେତୁ ରିସେଣ୍ଟଲି କାମ କରି ଯିବାର ଅଛେ। ତ ଜୁନା ଫିଲ୍ଟର ବୋଇଲେ ଆପଣମାନେ ବୁଝିପାରୁଥିବେ କି ମଇଲା ମାନେ ଜମିଥିବା, ତ ସେଟା ଏବେ ସାଫ୍ କରାହଉଛେ। ଟିକେ ଦେଖୁନ୍ ଭଲସେ, ମୁଇଁ ଆପଣଙ୍କୁ ଜୁମ୍ କରି କରି ଦେଖେଇ ଦଉଛି। ତ ଏବେ ସାଫ୍ କଲା ପରେ ଲଗାଯିବା ଆରୁ ଷ୍ଟେ କନେକ୍ଟ। କାଁ ବୋଲମୁ ଆରୁ? ତୁମ୍ ପର୍ ତୁଇ। ଜାର ଦେ। ଦେଖ ଗାଇସ୍, ଏବେ ଲଗାଯାଉଛି, ସଫା ତ କ୍ଲିନ୍ କରା ହେଇ ସାରଲା। ଯିଏ କହେସି ବଡ଼ ବଡ଼ କଥା, ସେ ନାଇଁ କରିପାରେ ଛୁଟିଆ କାମ ବି। ଯିଏ କହେସି ବଡ଼ କଥା, ସେ ହେସି ବେଶୀ ଅଥା। ଯିଏ କହେସି ବଡ଼ କଥା, ସେ ହେସି ବେଶୀ ଅଥା। ଆର କାଣା ଯେ ବାକି ମନେ ପକେଇ କରି କହେମି ତମକେ, ଜୁଗିଥା ରେ ବାବା, ଜୁଗିଥା। ଲଫ, ଲଫ, ଲଫ। 10 ଲିଟର କର, 20 ଲିଟର ଯାଉଛି ରେ। 10 ଲିଟର। ବାହ, ବାହ। ପ୍ୟାକ୍ କରିନିଆ ପୁରା। ପ୍ୟାକ୍ କାଇ କରବା? कितना स्पीड से काम चल रहा है। ମିଷ୍ଟର କଲିଆ, ତମର ଭାଷା ଟିକେ ମଜା ଲାଗୁଛି, ଟିକେ କହୁନ। ନାଇଁ, ଭଲ ଲାଗବା। କାଣା କୁଇ ଭାଷା କହୁନ ଟିକେ, କୁଇ ଭାଷା। କୁଇ ଭାଷା। କୁଇ ଭାଷା ନା କଟକିଆ ନା କଳାହାଣ୍ଡିଆ କହିବ ନା ସମ୍ବଲପୁରୀ? କେନ୍ଟା କୁଇ? ନା ନୂଆପଡ଼ା, ନୂଆପରିଆ, ସବୁ ଭାଷା ସେମ୍ ବୋଲିଆଟା ପାଖାପାଖି, ଟିକେ ଟିକେ ଜଷ୍ଟ ଚେଞ୍ଜ ଆମର ଓଡ଼ିଶାରେ। ଦେଖିକ, ସେଟା ଫୁଲ୍ ହେଇଯିବା। କଣା ହେଟେ ଟେକ୍, ଟେକ୍, ଟେକ୍। ସେ ଲୋକ ଲାଗିଛି। ଫୁଲ୍ କର। ର, ଗାମଲାରେ ପକେଇଲେ ପଡ଼ବା। ଚୁଟ୍ ଗୁଟେ କଣା। ଡାଇରେକ୍ଟ ଡିଜେଲ ପକା ହେଇଯାଇଥିଲା ଗାଡ଼ିରେ, ତ ଡିଜେଲ ଟ୍ୟାଙ୍କରୁ ଡିଜେଲ ଫିଲ୍ଟର ପୁରା ହଉଛେ ଫାଷ୍ଟ। ବନ୍ଦ କର। 1 ଲିଟର। ନାଇଁ, ନାଇଁ। ଦେଖ, ଡିଜେଲ ଏବେ ପୁରା ହେଲା ଫୁଲ୍ କରି, ତାପରେ ଫୁଲ୍ କରି ନିହାତି ଭରବ, କାହିଁ ବୋଇଲେ ୟାର ପମ୍ପ ମାରବା ଲେଟ୍ ହେଇଯିବା ତ, ହେଥିର୍ ଲାଗି। ୟାର ତାପରେ ପମ୍ପ ମାରବା ଜଲ୍ଦି ହେଇଯିବା, ପମ୍ପ ବେଶୀ ମାରା ନି ପଡ଼େ। ଟାଇଟ୍ ହେଇଯିବା ନାଇଁ କେଁ? ଯିବି ସାର୍। ଯା, ଯା, ଯା। ସବୁ ଫିଟଫାଟ ହେଇଗଲା, ବର୍ତ୍ତମାନ ଏବେ ଲଗାବାକେ ଯାଉଛେ ମୋର ଭାଇ, ଆପଣମାନେ ଦେଖିପାରୁଥିବେ। ଚାଲ, ଚାଲ। ଚାଲ। ଗାଡ଼ି ପୁରା ଡର ଲାଗୁଛି ମତେ। ଏକ ସୋଲାର ନେବୁ। ଗାଡ଼ି ପୁରା ଡର ଲାଗୁଛି। ଫିଟିଂ ହଉଛି ଦେଖୁନ୍। ଫିଟିଂ କରା ହଉଛେ, ଦେଖୁଛ, ଦେଖ। ନିହାତି ଭଲ ଲାଗଲା ବୋଇଲେ ଲାଇକ୍ ଗୁଟେ ଦେବ। ଦେଖ, ଲଗାଉଛେ, ଭିତରେ ଲଗାଉଛେ। ଯା। ଚାଲ, ଚାଲ, ଆ। ପରେ ନିହାତି ପମ୍ପ ମାରବାକେ ପଡ଼ବା, ପମ୍ପ ନି ମାରଲେ ତ ଟାଇଟ୍ ନି ନା। ନିହାତି। ଷ୍ଟାର୍ଟ ମାର। ଚାଲ। ଷ୍ଟାର୍ଟ ହେଲା, ଦେଖିପାରୁଥିବେ ପୁରା ଆରାମସେ।